Hey everyone, welcome to my new vlog. ବର୍ତ୍ତମାନ ପଲେଇ ଆଇଛେଁ ପଞ୍ଜାବର ଅମୃତସରର ଯେନ୍ଟା ଆମର ଗୋଲ୍ଡେନ୍ ଟେମ୍ପଲ୍କେ। ଆଉ ଅମୃତସର କାଏଁଥିର୍ ଲାଗି ଫେମସ୍ ତ ଜାନିଥିବ ସବ୍, ଗୋଲ୍ଡେନ୍ ଟେମ୍ପଲ୍ ଲାଗି। ଆଉ ସେ ଜାଗାକେ ମୁଇଁ ଆସିକିରି ପହଞ୍ଚିଛେଁ। ଆଉ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କୁ ସବୁ ଦେଖାବାର୍କେ ଚେଷ୍ଟା କରମି। ଆଉ ବହୁତ ସୁନ୍ଦର ଦିଶୁଛେ ବି ମନ୍ଦିରଟା। ଯେ ଯେ ନି ଆସି ବେଲେ ଆସ୍ବ, ଯେନେ କେନ୍ତିକିରି ଆଇବ ବି ପୁରା ସବୁ ମୁଇଁ ଡିଟେଲ୍ସ କହିଦେମି। ଆମର୍ ଓଡ଼ିଶାରୁ ଯଦି ଆଉଛ, ଗୁଟେ ଟ୍ରେନ୍ ଅଛେ, ଜମ୍ବୁତାବୀ ଟ୍ରେନ୍, ସମ୍ବଲପୁରରୁ ଜମ୍ବୁତାବୀ ତକ୍ ଅଛେ। ବାଟେ ତ ଆପଣ ଅମୃତସରରେ ଉତରି ଦେବେ ଆଉ ଆସ୍ବେ, ହେନୁ ଅଟୋ କରିକିରି ଡାଇରେକ୍ଟ ମନ୍ଦିରକେ ପଲେଇ ଆସ୍ବେ। 100 କି 200 ନେବେ ରେଲୱେ ଷ୍ଟେସନରୁ, ମନ୍ଦିରକେ ସିଧା ଆସିଯିବେ। ଆଉ ଇ ମନ୍ଦିରର ସବୁ ତାର୍ ମାନେ ଫ୍ରି ଅଫ୍ କଷ୍ଟ, ସବୁ ଚପଲ ରଖା ନୁ କରିକିରି ଖାଇବାର୍ ତ ସବୁ ଫ୍ରି। ଆପଣମାନେ ଆସ୍ଲେ କିଛି ଟେନସନ୍ ନିନ, ରହେବାଟା ବି ଫ୍ରି ଅଛେ ଭିତରେ ଯଦି ରହେବେ ବେଲେ। ବେଲେ ଠିକ୍ ଅଛେ, ଆମେ ଯାଇକିରି ଫାର୍ଷ୍ଟ ଚପଲଟା ଥୁଇଦେମା, ଜୋତା ଥୁଇଦେମା, ତାରପରେ ଭିତରକେ ଯିମା, ଆଉ ଭିତରେ ସବୁ ଆପଣମାନଙ୍କୁ ଦେଖାମା। ତମେ ଗୁଟେ କଥା ଅନୁମାନ କର, ବାହାରୁ ଯଦି ଏତ୍କି ସୁପର ଡୁପର ଦିଶୁଛେ, ତ ଭିତରକେ ଗଲେ ସ୍ୱର୍ଣ୍ଣ ମନ୍ଦିରଟା କେନ୍ତା ଦିଶବା, ସେଟା ଗୁଟେ ଅନୁମାନ କର। ତ ପାଏନ୍ ଦେଖ କେନ୍ତା ପିଚକାରି ମାରିକି କେତେ ଉପରକେ ଉଠିଯାଉଛେ ପୁରା। ତ ଇଠାନେ ତ ଆମେ ବେଶୀ କହେବାର୍ ନାଇନ। ତାରପରେ ଆମେ ଇନୁ ଲେଫ୍ଟ ସାଇଡ୍‌କେ ଆମର ଯେନ୍ଟା ଅଛେ ଚପଲ ଷ୍ଟାଣ୍ଡ, ସେଠାନକେ ଯାଇକିରି ଆମର ବୁଟ୍ ମାନେ ସେ ଚପଲ ଥୁଇ ଦେଇକିରି ତାପରେ ଭିତରକେ ଯିମା, ଯେନ୍ଟା ଦେଖବାର୍ ଅଛେ ସ୍ୱର୍ଣ୍ଣ ମନ୍ଦିର, ଯେନ୍ଟା ସୁନାର ମନ୍ଦିର ଦେଖବାର୍ ଅଛେ। ତ ଇଠାନେ ଇଟା ଆମେ ଦେଖ ଚପଲ ଷ୍ଟାଣ୍ଡକେ ପହଞ୍ଚିନୁ ଇନା। ଇଠାନକେ ଯାଇକିରି ବସ୍ତାଟେ ପହେଲା ମାଗି ଆନମୁ, ତାପରେ ସମସ୍ତଙ୍କଟା ଗୁଟେ ପାକେଟରେ ପୁରେଇକିରି ଦେଇଦେମୁ ତାକୁ। ତ ମୁଇଁ ଯାଇକିରି ପହେଲା ବସ୍ତାଟେ ମାଗି ଆନଲି, ତାରପରେ ଇଟା ସବେ ବୁଟ୍ ବୁଟା ଖୁଲୁଛନ୍। ବୁଟ୍ ବୁଟା ଖୁଲିକିରି ପାକେଟରେ ଭରିକିରି ଯେତେବେଲେ ଦେଇଦେସୁଁ ତାହାକୁ, ଆମକୁ ମାନେ ଦେସନ୍ ଗୁଟେ ଟୁକନଟେ, ଦେଖି ପାରୁଥିବ। ଯେତେବେଲେ ବି ଚପଲ ନେଇ ଆସମୁ, ଇ ଟୁକନଟା ଦେଖାଲେ ଆମକୁ ଦେବେ। ତ ଠିକ୍ ଅଛେ, ଚାଲ ଯିମା। ଇଠାନେ ଗୁଟେ ହାତ୍ ଧୁଇବାର୍ ଲାଗି ଜାଗା ଅଛେ, ପ୍ଲିଜ୍ ହ୍ୟାଣ୍ଡ ୱାଶ୍। ଇଠାନେ ହାତ୍ ଧୁଇକିରି ଯିବ ଭିତରକେ। ସାଇଡ୍‌ରେ ଆମର୍ ବେସିନ୍ ଲାଗିଛେ, ହାତ୍ ଧୁଇବ ଯିବ। ଆର୍ ଗୁଟେ କଥା ଜାନିଥ ଯେ ଇ ମୁଡ଼େ ଇ ୟେଲୋ କଲର୍‌ର ନି ବାନ୍ଧଲେ ଭିତରକେ ଏକା ଢୁକି ନି ଦିଅନ୍। ୟେଲୋ ହଉ, ଯାହା କଲର୍ ହଉ, ମୁଡ଼େ ଗୁଟେ ଥିବାର୍ କଥା। ତ ଇଠାନେ ସବୁ ଫ୍ରି ମିଲିଯିବା, ଇଟା ବି, ଇ କପଡ଼ା ଫ୍ରି ମିଲିଯିବା, ପଇସା ଦେବାର୍ ନି ପଡ଼େ ବି। ତ ମୁଇଁ ଗୁଟେ ବାନ୍ଧି ଦେସି ମୋର୍ ମୁଡ଼େ ଇଟା, ଆଉ ଭିତରକେ ଯାଏସି। ମନ୍ଦିର ବାକି ସବୁଆଡ଼େ ସଫା, କେନ୍ତା ମନ୍ଦିରର କେନ୍ସି ଆଡ଼େ ପୁହୁରା ନି ହେଇ ଦେଖି ପାରବ, ସବୁଆଡ଼େ ସଫା। ସବୁଠାନେ ଗୁଡ଼୍ ଧୁଇବ, ପୁଛବ, ଯିବ, ହେନ୍ତା ସିଷ୍ଟମ୍ କରାହେଇଛେ। ଦେଖବାର୍ ଥିଲା ସେ ଜିନିଷଟା ଦେଖି ପାରୁଥିବ, ବନ୍ଦର ମଝି ହଉଛେ ସୁନା ମନ୍ଦିର। ଫାଇନାଲି ତ ଦେଖିଦେନୁ ଇ ମନ୍ଦିରକେ, ତାପରେ ଦର୍ଶନ କରି ଯିମା। ଆକ୍ଚୁଆଲି ଭିଡ଼ିଓ କାଁ ହେଲା ନି ବନାବାର ବେଲେ, ଇ ଜାଗାରେ ଭିଡ଼ିଓ କରବାର୍ ଲାଗି ଏକା ମନା କରୁଛନ୍ ଭିତରେ, ତ ମୁଇଁ ଲୁକି ଲୁକା କରି ଟିକେ କରିଦେନି ଭିଡ଼ିଓ। ମାଫ କରବ, ବେଶୀ ଦେଖେଇ ନି ପାରନି ମନ୍ଦିର ଭିତରେ। ବର୍ତ୍ତମାନ ମନ୍ଦିର ଭିତରୁ ତ ବାହାରି ଆସିନି। ଇଟା ମନ୍ଦିରର ଗୁଟେ ଜିନିଷ ଖାସିୟତ ଯେ ନିକେଁ, ପୁରା ୱାର୍ଲଡରେ କେନ୍ସି ଜାଗା ଏନ୍ତା ନି ଥିବା, 24 ଘଣ୍ଟା ମନ୍ଦିର ଖୋଲା ଅଛେ, 24 ଘଣ୍ଟା ଖାନା ବି ଦିଆ ହଉଛେ, ସବୁ ଫ୍ରି। ବାକି ଖାଇବାଟା ବି ଫ୍ରି, ଆଉ ଚପଲ ରଖବାଟା ଫ୍ରି ତ କହିଛେଁ। ତାରପରେ 24 ଘଣ୍ଟା ଖାନା ବନା ହଉଛେ, 24 ଘଣ୍ଟା ମନ୍ଦିର ଖୋଲା ହଉଛେ, ସବୁ ଫ୍ରି। ଆର୍ ମନ୍ଦିର ସବୁ ସଫା ସୁତରା। ଧର୍ମର ଲୋକ ଆସିପାରବେ। ସବୁ ଧର୍ମର ଲୋକ ଆସିପାରବେ। ଆର୍ ଆସଲା ଆଗରୁ ମୁଡ଼େ ଏନ୍ତା ଗୁଟେ ବାନ୍ଧିକିରି ନି ଆସଲା, ଭିତରେ ଢୁକି ନି ଦେବାର୍। ମନ୍ଦିର ତ ବୁଲି ବୁଲା ସାରନି। ଆଉ ଫେର୍ ଯୋଉ ଆଗକେ ଦେଖମା କାଣା କାଣା ଅଛେ ଯେ। ଏଠାନେ ଆମର ଚପଲ ଯେନ୍ ଦେଇକି ଚପଲଟା ମାଗମା, ତାରପରେ ଯିମା ବୁଲି। ମନ୍ଦିର ମୋର ବହୁତ ବଡ଼ ସପନଟେ ପୁରା ହେଲା। ମନ୍ଦିରକେ ଆଇମି ବୋଲି ମୁଇଁ ବହୁତ ଦିନ ଭାବିଥିନି, ଆର୍ ଆଜି ସେଟା ପୁରା ହେଇଛେ ମୋର୍। ବାକି ଯଦି ଇନକେ ଯଦି ବୁଲି ଆଉଛ ତମେ, ଯେତେବେଲେ ବି ଆସ, ଜ୍ୟାକେଟ୍ ଧରିକିରି ଆସବା, ବହୁତ ଥଣ୍ଡା ଲାଗୁଛେ, କାହିଁକି ହିମାଚଳ ପ୍ରଦେଶ ପାଖେ ଅଛେ, ଥଣ୍ଡା ଲାଗୁଛେ ବହୁତ। ବୁଲି ବୁଲା ତ ସାରନୁ, ଦେଖି ପାରୁଥିବ ଏଟା ଯାଉଛୁ ଏଟା। ଆଉ ଏ ମନ୍ଦିରକେ ଆସଲେ ତମକୁ କାହାକେ କିଛି ଟଙ୍କାଟେ ଦେବାର ବି ନି ପଡ଼େ, ସବୁ ଫ୍ରି ଆଏ, ସବୁ ଫ୍ରି, କିଛି କାହାକେ ଟଙ୍କାଟେ ଦେବାର ବି ନି ପଡ଼େ। ଯଦି ଆସିକି ରହିବ ବୋଲେ ବି ରହିପାରବ ଏଇ ଜାଗାରେ ରାତି। ଆର୍ ସବୁବେଲେ ମନ୍ଦିର ତ ଖୋଲା ଅଛି ଏଟା। ଆମେ ଏଇଟା ତ ବୁଲି ବୁଲା ସାରନୁ, ଯିବାର୍କେ ବାହାରୁଛୁ ଏଇଟା ମନ୍ଦିରରୁ। ରାସ୍ତା ବି ଗୁନ୍ଦରି ଯିଏ କେନ୍ କେନ୍ ଆଡ଼ୁ ଇଏ ରାସ୍ତା। ओए, किसका बोतल है ये?